ହ୍ୟାଲୋ ଗାଇଜ୍, ମୁଇଁ ବସନ୍ତ ଆପଣଙ୍କୁ ଜିଏସ୍ ଟ୍ରିକ୍ ସ୍ୱାଗତ କରୁଛେଁ ଆଉ ପ୍ରେଜେଣ୍ଟ କରୁଛେଁ କ୍ୟାଲେଣ୍ଡର ଟ୍ରିକ୍। ତ ଚାଲ, ଦେରି ନାଇଁ କରି କରି କ୍ଲାସ୍ ଷ୍ଟାର୍ଟ କର୍ମା। ତ ଦେଖିପାରୁଥିବ, ଏଇ ଟାଇପ୍‌ର କୋଶ୍ଚିନ୍ ରିଜନିଂର, କ୍ୟାଲେଣ୍ଡରର ଏନି ଏକ୍ଜାମରେ 1 ମାର୍କ ଆଇସି। ତ ଆମେ କେନ୍ ହିସାବରେ ଟ୍ରିକ୍‌ର ମାଧ୍ୟମରେ ସଲଭ୍ କର୍ମା। ତ ଯଦି ଆପଣମାନେ ଆମର ଚ୍ୟାନେଲ୍ ନୂଆ, ତାହେଲେ ନିହାତି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଏନି ଟପିକ୍‌ର ଟ୍ରିକ୍ ଦେଖବା ଲାଗି। ତ ଚାଲ, ଦେରି ନାଇଁ କରି କରି କ୍ଲାସ୍ ଷ୍ଟାର୍ଟ କର୍ମା। ତ ଦେଖିପାରୁଥିବ କି କ୍ୟାଲେଣ୍ଡର ଟ୍ରିକ୍ ଆଜି ଆମେ ଏଇ କ୍ଲାସ୍‌ର ମାଧ୍ୟମରେ କର୍ମା। କେନ୍ ଟପିକ୍‌ର ନା ରିଜନିଂର କ୍ୟାଲେଣ୍ଡର ଟ୍ରିକ୍। ତ କେନ୍ ହିସାବରେ ଆମେ ଟ୍ରିକ୍‌ର ମାଧ୍ୟମରେ ଏନି କୋଶ୍ଚିନ୍‌ର ସମାଧାନ ଜଷ୍ଟ ଚୁଟକି ବଜେଇଦେମା, ଆନ୍ସର ବାହାର କରିଦେମା, ରାଇଟ୍ ଗାଇଜ୍? ତ କ୍ୟାଲେଣ୍ଡରର ମାନେ ଗୋଟେ ଇୟର୍, ବର୍ଷ କେତେ ପ୍ରକାର ଥିସି? ଆକ୍ଚୁଆଲି ବର୍ଷ ଦୁଇ ପ୍ରକାର ଥିସି। ଗୋଟେ ତ ହେସି ଲିପ୍ ଇୟର୍, ଗୋଟେ ହେସି ନର୍ମାଲ ଇୟର୍, ରାଇଟ୍ ଗାଇଜ୍? ଗୋଟେ ହେସି ଲିପ୍ ଇୟର୍ ଆଉ ଗୋଟେ ହେସି ନର୍ମାଲ ଇୟର୍। ଲିପ୍ ଇୟର୍ କାଣା? ଲିପ୍ ଇୟର୍‌ରେ କାଣା ଥିସି? ତମର 366 ଡେ ଥିସି। 366 ଡେ ଥିସି, ସେ ଭିତରୁ ବି ଦୁଇଟା ଅଡ୍ ଡେ ଥିସି ଆଉ 52ଟା ୱିକ୍ ଥିସି, ରାଇଟ୍ ଗାଇଜ୍? ଆଉ ନର୍ମାଲ ଇୟର୍‌ରେ 365 ଡେ, 1 ଅଡ୍ ଡେ, 52ଟା ୱିକ୍, 1 ଅଡ୍ ଡେ। ଏତ୍କି ତ କ୍ଲିୟର ଗାଇଜ୍? ବାସ୍, ଇଟା ମନେ ରଖିଥ। ଆଉ ଲିପ୍ ଇୟର୍ ଫାଇଣ୍ଡ ଆଉଟ୍ କରବାର ଅଛେ, ତମେ ଲିପ୍ ଇୟର୍ ଜାଣବାର ଅଛେ, ତ ତମେ କିଛି କରବାର ନାଇଁ ନା, 365କେ 4ରେ ଭାଗ ଦେଇଦେବ। ଯଦି ପୁରା ପୁରା କଟୁଛେ, ଯଦି ପୁରା ପୁରା କଟୁଛେ, ତ ସେଟା ନର୍ମାଲ ଇୟର୍। ଆଉ ଯଦି ପୁରା ପୁରା ନାଇଁ କଟବା ବା କିଛି ବି ଯଦି ଦଶମିକ ଲାଗୁଛେ, ତ ସେଟା ହେଇଯିବା ତମର କାଣା? Leap year. ଏତ୍କି ତ କ୍ଲିୟର ଗାଇଜ୍? ଏବେ ସିଧା କର୍ମା କୋଶ୍ଚିନ୍। 1 ନମ୍ବର କୋଶ୍ଚିନ୍ ଦେଖିପାରୁଥିବ, 1 ନମ୍ବର କୋଶ୍ଚିନ୍ ତ ତମର ଲାଗି ସ୍କ୍ରିନ୍‌ରେ ବି ଶୋ କରୁଥିବା। ପହଲା କୋଶ୍ଚିନ୍ ଦେଖିପାରୁଥିବ, ତ କାଣା ହେବା ଆନ୍ସର? କାଣା ହେବା? ମାନେ कितने दिन है, कितने दिन है ପଚାରିଛେ ଆମକେ। କାଣା ହେବା ଇନର ଆନ୍ସର? 365, 366, 365, 66 ଆଉ 7, କାଣା ହେବା? 90% ପିଲାମାନଙ୍କର ଲାଗି ଆନ୍ସର ହେସି 7। 90% ପିଲାଙ୍କର ଲାଗି ଆନ୍ସର ହେସି 7, ତ ମାନେ ରାଇଟ୍ ଆନ୍ସର ହେଇଥିବା ବୋଧେ, ରାଇଟ୍ ଗାଇଜ୍? ବଟ୍ ରଙ୍ଗ ଆନ୍ସର। ଇନର ଆନ୍ସର କାଣା ହେବା? कितने दिन है, कितने दिन है भाई, नहीं पता हमें, कितने दिन है हमें नहीं पता। ତ ଇନର ଆନ୍ସର ହେଇଯିବା 365 ଡେ ବି ଥିସି ଆଉ 366 ଡେ। कितने दिन है ମାନେ ଗୋଟେ ବର୍ଷ। ଆମକେ ନାଇଁ କିଛି ଇଟା ନାଇଁ କହବା କି କେତେ ବର୍ଷରେ କେତେ ଦିନ ହେସି, ଇଟା ନାଇଁ କହବା, ବଟ୍ कितने दिन है ଆମକେ ଇଟା ୱିକ୍ ବି ତ ନାଇଁ କହବା। ତ ତମର ଆନ୍ସର କାଣା ହେଇଯିବା? ଅପସନ୍ ସି ହେଇଯିବା। କାଣା କି ତମର ଲିପ୍ ଇୟର୍ ଆଉ ନର୍ମାଲ ଇୟର୍। ତ 365 ଆଉ 366, it will be your answer, not 7 your answer. ବୁଝଲା ଗାଇଜ୍? ଏବେ ଯିମା ନେକ୍ସଟ କୋଶ୍ଚିନ୍‌କେ। ତ 2 ନମ୍ବର କୋଶ୍ଚିନ୍ ଦେଖିପାରୁଥିବ, 2 ନମ୍ବର କୋଶ୍ଚିନ୍ କାଣା କହିଛେ? ଆଜି ମଙ୍ଗଳବାର, ଆଜି ମଙ୍ଗଳବାର ତ 46 ଡେ ପରେ କାଏଁ ବାର ଆସବା ଭାଇ? କୋଉ ବାର ଆସବା? 46 ଡେ ପରେ କୋଉ ବାର ଆସବା? କାଣା ହେବା ଆନ୍ସର? ଯେବେ ବି ଏ ଟାଇପ୍‌ର କୋଶ୍ଚିନ୍ ଆସବା, ଯେବେ ବି ଏ ଟାଇପ୍‌ର କୋଶ୍ଚିନ୍ ଆସବା କି ଆଜି ଏ ଡେ ଆଉ 7 ଦିନ କିମ୍ବା 10 ଦିନ କିମ୍ବା ମାସେ, 2 ମାସ କିମ୍ବା କିଛି ବି ଡେ ଦେବା, ଏତ୍କି ଦିନ ପରେ କାଏଁ ଡେ ଆସବା ଯଦି ପଚାରିଦେବା, ତ ଆମେ କାଣା କର୍ମା? ସିଧା ସିଧା ତମର ଡେକେ ଭାଗ ଦେବ 7ରେ, ହେଲା। ଯେତେ ଡେ କହିଥିବା ସେତେ ଡେକେ 7ରେ ଭାଗ ଦେଇଦେବ। 46 ଭାଗ ଦେଇଦେବ 7ରେ, ହେଲା। ଆଉ 7 ଛକ 42, ରାଇଟ୍ ଗାଇଜ୍? 7 ଛକ 42। ଆଉ ଯିବା କି ନାଇଁ ଯେ? ତମର ରିମାଇଣ୍ଡର କାଣା ବଚୁଛେ? 4 ବଚୁଛେ। ତ ରିମାଇଣ୍ଡର ଯେନ୍ 4 ବଚୁଛେ, ରିମାଇଣ୍ଡର 4 ବଚୁଛେ, ତ ରିମାଇଣ୍ଡର 4କେ ଆଡ୍ କରିଦିଅ, ତମର ମଙ୍ଗଳବାରରେ ଆଡ୍ କରିଦିଅ। ମଙ୍ଗଳବାର ପ୍ଲସ୍, ମଙ୍ଗଳବାରରେ ତମର ଆଡ୍ କରିଦେବ 4 ଡେ, ପ୍ଲସ୍ 4 ଡେ ଜାଣା ହେବା ସେଟା ହେବା। ମଙ୍ଗଳବାରକେ ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ଆଉ ଶନିବାର ହେଇଯିବା ତମର ଆନ୍ସର। ଆଶା କରୁଛେଁ ବୁଝିଥିବ। ଫର୍ ଏକ୍ଜାମ୍ପଲ୍, ଇ ଜାଗାରେ, ଇ କୋଶ୍ଚିନ୍‌ରେ ହିଁ ଇ ଜାଗାରେ ତମକେ ଦେଇଦେବା 80 ଡେ ପରେ କାଣା ହେବା? କେ ଜାଣୋ ଭାଇ, ଆମେ ନାଇଁ ଜାଣୁ। 80 ଡେ ପରେ କାଣା ହେବା? ଆନ୍ସର କାଣା ହେବା ସାର୍? ସାର୍, ଆମେ ନାଇଁ ଜାଣୁ ସାର୍। କିଛି କରବାର ନାଇଁ ଭାଇ, 80କେ 7ରେ ଭାଗ ଦେଇଦିଅ, 80କେ 7ରେ ଭାଗ ଦେଇଦିଅ, ତମର ଆନ୍ସର ଜାଣା ହେବା ସେଟା, ଆଉ କାଣା? 80କେ 7ରେ ଭାଗ ଦେଲେ କେତେ ହେବା? କେତେ ହେବା? 7 ଏକମ୍ 7, ରାଇଟ୍ ଗାଇଜ୍? ବାହାରୁଛେ, କାଣା ବାହାରିବା? 1 ବାହାରୁଛେ, 10 ବାହାରୁଛେ, ରାଇଟ୍ ଗାଇଜ୍? ଏବେ କାଣା ହେବା ସାର୍? ଆଉ ଥରେ 7 ଏକମ୍ 7, ରାଇଟ୍ ଗାଇଜ୍? ଆଉ କାଣା ଆସବା ସାର୍? ଏବେ ଆସୁଛେ 3। 3 ଆସୁଛେ ତ କିଛି କରବାର ନାଇଁ, ତମେ ମଙ୍ଗଳବାରରେ 3 ଆଡ୍ କରିଦିଅ, 80 ଡେ ପରେ ସେ ବାର ଆସିଯିବା, ରାଇଟ୍ ଗାଇଜ୍? ମାନେ ମଙ୍ଗଳବାରରେ ତିନିଟା ବାର ଆଡ୍ ହେଲେ କାଣା ହେବା? ବୁଧବାର, ଗୁରୁବାର, ଶୁକ୍ରବାର, ଆଉ ଶୁକ୍ରବାର ହେଇଯିବା ତମର ଆନ୍ସର। ବୁଝଲା ଗାଇଜ୍? ବୁଝଲା? ଆଶା କରୁଛେଁ ନିହାତି ବୁଝିଥିବ। ଫର୍ ଏକ୍ଜାମ୍ପଲ୍, ଏଇ ଜାଗାରେ 480 ଦିନ ପରେ କାଣା ହେବା? ଆଜି ମଙ୍ଗଳବାର, ତ 480 ଦିନ ପରେ କାଣା ହେବା? କେ ଜାଣୁ ସାର୍, ଏତ୍କି ଦିନରଟା କେନେ ୟାଦ ରଖବା? ଆମେ ତ ନାଇଁ ଜାଣୁ, ରାଇଟ୍ ଗାଇଜ୍? ଆମେ ତ ନାଇଁ ଜାଣୁ ସାର୍। କିଛି କରବାର ନାଇଁ ଭାଇ, 7ରେ ଭାଗ ଦିଅ, 7ରେ ଭାଗ ଦିଅ, ତମର ଆନ୍ସର ଆସିଯିବା। ଆଉ 7 ଛକୁ 42, ରାଇଟ୍ ଗାଇସ୍? 742, 742 ତ ବାହାରୁଛେ, ଇନୁ କେତେ ଆସୁଛେ ଭାଇ? 6 ତ ଆସବା। 742 ମାନେ 6 ତ ବାହାରିବା, ରାଇଟ୍ ଗାଇସ୍? 6 ବାହାରୁଛେ, ଆଉ 0 ବି ତ ଅଛେ ଭାଇ। ଆଉ ଯିବା କି? 7 ଅଷ୍ଟା 56, ରାଇଟ୍? 7 ଅଷ୍ଟା 56, ବାହାରୁଛେ 4। ଆଉ ମଙ୍ଗଳବାରରେ 4 ଡେ ଆଡ଼୍ କରିଦିଅ, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ଶନିବାର ହେଇଯିବା ଆଉ ଥରେ ତମର ଆନ୍ସର୍। ଆଶା କରୁଛେ ତମେମାନେ ନିହାତି ବୁଝିଥିବ, ଆଉ ଯଦି ଚ୍ୟାନେଲରେ ନୂଆ ତ ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କର ଭାଇ, ଇ ଟାଇପ୍ ଏନି ସବଜେକ୍ଟର ଟ୍ରିକ୍ ଦେଖବା ଲାଗି, ଏନି ସବଜେକ୍ଟର ଟ୍ରିକ୍ ଦେଖବା ଲାଗି। ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍କେ। ତ 3 ନମ୍ବର କ୍ୱେଶ୍ଚିନ୍ ଦେଖି ପାରୁଥିବ। 3 ନମ୍ବର କ୍ୱେଶ୍ଚିନ୍ କାଣା କହିଛେ କି if January 8, 2006 was Monday, then what day of the week lies on January 8, 2007? ଭାଇ, ଯେବେ ବି ଏଇ ଟାଇପ୍ର କ୍ୱେଶ୍ଚିନ୍ ପଚାରବା କି ଆଜି 8 ତାରିଖ ଜାନୁଆରୀ 10, 2007, ଆଉ ନେକ୍ସଟ ଇୟର ଜାନୁଆରୀ 8 ତାରିଖ 2008ରେ କାଣା ହେବା, ମାନେ ନେକ୍ସଟ ଇୟରର ପଚାରୁଛେ ଆଉ ଡେଟ୍ ଆଉ ଇୟର ଯଦି ସମାନ ଅଛେ, ସରି, ଓନ୍ଲି ଫର୍ ଇ ଡେଟ୍ ଜାନୁଆରୀ 8, ଜାନୁଆରୀ 8, ଆଉ 1 ଇୟରର ଡିଫରେନ୍ସ ଅଛେ, 1 ଇୟରର ଡିଫରେନ୍ସ ଅଛେ, ତ ତମେ 1 ଡେ ଆଡ଼୍ କରିପାରବ। କାଣା? 1 ଡେ ଆଡ଼୍ କରବ, ତମର ଆନ୍ସର୍ ଆସଲା। 1 ଡେ ମାନେ କାଣା? ମଣ୍ଡେ ଦେଇଛେ, ମଣ୍ଡେର ଆଗର ଡେ କାଣା ହେବା? ସଣ୍ଡେ, ମଣ୍ଡେ, ଦେନ୍ ତମର କାଣା? ମଙ୍ଗଳବାର ତ ହେବା, ମଙ୍ଗଳବାର ତ ହେବା, ତ ତମର ଆନ୍ସର୍ ଆସିଯିବା ମଙ୍ଗଳବାର। ବୁଝଲ ଗାଇସ୍? କି ଯେବେ ବି ଡେଟ୍ ସମାନ ଦେଇଛେ, ଡେଟ୍ ସମାନ ଦେଇଛେ ଆଉ 1 ଇୟରର ଡିଫରେନ୍ସ ଦେଇଛେ, ଆଉ ନେକ୍ସଟ ଇୟର, ଆଗର ଇୟର ପଚାରିଛେ, ତ 1 ଡେ ବଢ଼େଇ ପାରମା, 1 ଡେ ବଢ଼େଇ ପାରମା। ଫର୍ ଏକ୍ଜାମ୍ପଲ୍, ଇ କ୍ୱେଶ୍ଚିନ୍ ହିଁ ଦେଇଦେବା, ଇ କ୍ୱେଶ୍ଚିନ୍ ହିଁ ଦେଇଦେବା, ହେଲା, ଇ କ୍ୱେଶ୍ଚିନ୍ ହିଁ ଦେଇଦେବା ତମକେ, ଆଉ ଇ ଜାଗାରେ ତମକେ ପଚାରିଦେବା କି 2005, 2005 ଆଉ 2004 ପଚାରିଦେଲା। 2004 ଯଦି ପଚାରିଦେଲେ ତ କାଣା କରବ? ସାର୍, ଏଇଟା ତ ଆଗର ଇୟରର କଥା, ମାନେ ପଛର ଇୟରର ପଚାରିଛେ ଆମକେ, ପଛର ଇୟରରେ କାଣା ଥିଲା ଯେ ଆମେ କାଣା ଜାନମୁ ସାର୍? ନାଇଁ ଜାନୁ ନା। ତ ଆମେ କାଣା କର୍ମା? କିଛି କରବାର ନାଇଁ। ଯଦି ଡେଟ୍ ସମାନ ଅଛେ, ଯଦି ମନ୍ଥ ଆଉ ଡେଟ୍ ସମାନ ଅଛେ, ମନ୍ଥ ଆଉ ଡେଟ୍ ସମାନ ଅଛେ, ଆଉ ପଛର ଇୟରର ପଚାରୁଛେ, ଆଉ ଅନ୍ତର 1 ଇୟର ଅଛେ, ତ ଆମେ 1 ମାଇନସ୍ କର୍ମା। ହେଲା ଗାଇସ୍? ତ ସଣ୍ଡେ ପରେ ତ ମଣ୍ଡେ, ମାଇନସ୍ କରବ, ମଣ୍ଡେର ମାଇନସ୍ 1 କରବ ତ କାଣା ହେଇଯିବା? ସଣ୍ଡେ, ଆଉ ସଣ୍ଡେ ହେଇଯିବା ତମର ଆନ୍ସର୍। ବୁଝଲ ଗାଇସ୍? ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍କେ। 4 ନମ୍ବର କ୍ୱେଶ୍ଚିନ୍ ଦେଖିପାରୁଥିବ। 4 ନମ୍ବର କ୍ୱେଶ୍ଚିନ୍ କାଣା କହିଛେ ଗାଇସ୍? 4 ନମ୍ବର କ୍ୱେଶ୍ଚିନ୍ ବି ସେମ୍ ଦେଇଛେ, ଯେନ୍ 3 ନମ୍ବର କ୍ୱେଶ୍ଚିନ୍ ଯେନ୍ ପ୍ରକାର ଥିଲା, 4 ନମ୍ବର କ୍ୱେଶ୍ଚିନ୍ ଯେ ସେମ୍ ହିଁ ଦେଇଛେ। କାଣା କହିଛେ କି if March 6, 2005 was Monday, then what day of week lies on March 6, 2004? କି ମାନେ କହିଛେ କି ମାର୍ଚ୍ଚ 6, 2005ରେ କାଣା ଥିଲା? ତମର ସୋମବାର ଥିଲା, ସରି, ସୋମବାର ଥିଲା, ତାହେଲେ ମାର୍ଚ୍ଚ 6, 2004ରେ କୋଉ ବାର ଆସବା? କୋଉ ବାର ଆସବା? କେନ୍ ବାର ଆସବା? ଏଇଟା ଆମକେ ପଚାରିଛେ। ତ କାଣା କର୍ମା? ଦେଖ ଗାଇସ୍, ଆମେ କାଣା ଜାଣିଥିଲୁ କି ଯେତେବେଲେ ବି ମନ୍ଥ ଆଉ ଡେଟ୍ ସମାନ ଅଛେ, ମନ୍ଥ ଆଉ ଡେଟ୍ ସମାନ ଅଛେ, ଆଉ 1 ଇୟରର ଡିଫରେନ୍ସ ଅଛେ, 2004ରୁ 2005 ଭିତରେ 1 ଇୟରର ଡିଫରେନ୍ସ, ତ 1 ଇୟରର ଡିଫରେନ୍ସ ଅଛେ, ତ ଆମେ କାଣା କର୍ମା? ଯଦି ଆମକେ ପଛର ଇୟର ପଚାରୁଛେ, ଗଲା ବର୍ଷର ଇୟର ପଚାରୁଛେ, ନା କି ଆଗର ଇୟର, ଆଗର ଇୟର ପଚାରୁଛେ, ମାନେ 2019ର କହିଛେ, ଆଜି ଡେଟ୍ 2019 ଆଉ 2020ର ଡେଟ୍ ଯଦି ପଚାରୁଛେ, ତ ଆମେ 1 ଆଡ଼୍ କର୍ମା, ଆଉ ଯଦି ପଛର ଇୟରର କଥା ପଚାରୁଛେ, ତ ମାଇନସ୍ 1 କର୍ମା। କ୍ଲିୟର ଗାଇସ୍? ମାଇନସ୍ 1 କର୍ମା। ତ ତମେ ଏଟା କାଣା ହେଇଯିବା? ଇନରଟା ସିଧାକେ ସିଧା ତମେ ମାଇନସ୍ କରବ, ମଣ୍ଡେରୁ 1 ମାଇନସ୍ କରବ, 1 ମାଇନସ୍ କରବ ତ ତମରଟା କାଣା ଆସିଯିବା? 1 ମାଇନସ୍ କରବ ତ ତମରଟା ଆସିଯିବା, କାଣା ଆସିଯିବା? ସଣ୍ଡେ ହେଇଯିବା ତମର ଆନ୍ସର୍। କ୍ଲିୟର ଗାଇସ୍? ସଣ୍ଡେ ହେଇଯିବା ତମର ଆନ୍ସର୍। ଆଶା କରୁଛେଁ ବୁଝିଥିବ କି ଯେତେବେଲେ ବି ଡେଟ୍ ଆଉ ମନ୍ଥ ସମାନ ଅଛେ, ଡେଟ୍ ଆଉ ମନ୍ଥ ବରାବର ଅଛେ, ମାର୍ଚ୍ଚ 6, ମାର୍ଚ୍ଚ 6, ଯଦି ଡେଟ୍ ଆଉ ମନ୍ଥ ବରାବର ଅଛେ, ଆଉ ଯଦି ଆଗର ଇୟର କଥା ପଚାରୁଛେ, ତ 1 ପ୍ଲସ୍ ଆଡ଼୍ କରବ, ଗୋଟେ ଡେ ଆଡ଼୍ କରବ, ଆଉ ଯଦି ପଛର ଇୟରର କଥା ପଚାରୁଛେ, ତ ଗୋଟେ ଦିନ ମାଇନସ୍ କରିଦେବ, ବାସ୍, ତମର ଆନ୍ସର୍ ଆସିଯିବା। ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍କେ। ତ 5 ନମ୍ବର କ୍ୱେଶ୍ଚିନ୍ ଦେଖିପାରୁଥିବ। 5 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? If 6 February 2008 was Thursday, then what day of the week lies on 7th February 2009? ମାନେ କହିଛେ କି 6 ଫେବୃଆରୀ 2008ରେ ମଙ୍ଗଳବାର ଥିଲା, ମଙ୍ଗଳବାର ଥିଲା, ଦେନ୍ ଗୋଟେ ବର୍ଷ ପରେ, ଦେନ୍ ଗୋଟେ ବର୍ଷ ପରେ 7 ଫେବୃଆରୀ 2009ରେ କାଣା ହେବା? ଗାଇସ୍, 2008 ହଉଛେ ଗୋଟେ ଲିପ୍ ଇୟର, ହେଲା। 2008 ହଉଛେ ଗୁଟେ ଲିପ୍ ଇୟର୍। ଗୁଟେ କଥା ମନେ ରଖିଥ, ମୁଇଁ ଷ୍ଟାର୍ଟିଂ ବେଲେ ଆଗରୁ କହିଥିଲି, କ୍ଲାସ୍ ଷ୍ଟାର୍ଟ କରବା ଆଗରୁ କି ଯେତେବେଲେ ଲିପ୍ ଇୟର୍ ଆଇସି, ଲିପ୍ ଇୟର୍ ନିହାତି ଥିସି, ଆଉ ଯେତେବେଲେ ଲିପ୍ ଇୟର୍ ଆଇସି ତ ଆମେ କାଣା କରସୁଁ? 2 ଡେ ପ୍ଲସ୍ କରାଯାଇସି, ହେଲା ଗାଇଜ୍। ଯେନ୍ତା କି ଆମେ 1 ଇୟର୍ ଡିଫରେନ୍ସରେ 1 ଆଡ୍ କରୁଥିଲୁ, 1 ଡେ ଆଡ୍ କରୁଥିଲୁ, ତ ଲିପ୍ ଇୟର୍ ଆସୁଛେ ତ 2 ଡେ ପ୍ଲସ୍ କରାଯାଇସି ଯେତେବେଲେ আগর ଗୁଟେ ବର୍ଷର କଥା ପଚାରୁଛେ। ତ ମାନେ 2008ରୁ 2009 ଯଦି ପଚାରୁଛେ, 1 ଇୟର୍ ଡିଫରେନ୍ସ ଅଛେ, ତ 2 ଡେ ଆଡ୍ କରିପାରମା ଲିପ୍ ଇୟର୍ ଲାଗି। କାଁ କାଜି କି 2008 ହଉଛେ ଗୁଟେ ଲିପ୍ ଇୟର୍। ଆଉ ଲିପ୍ ଇୟର୍ ଜାଣବାର ଅଛେ ତ ମୁଇଁ ମୋର୍ ନେକ୍ସଟ କ୍ଲାସ୍ରେ ନିହାତି ଆଣିକରି ଆସମି କି ଲିପ୍ ଇୟର୍ କେନ୍ତା କରି ତମେ ଫାଇଣ୍ଡ ଆଉଟ୍ କରବ କି କେନ୍ ବରଷ ଲିପ୍ ଇୟର୍, କେନ୍ ବରଷ ଲିପ୍ ଇୟର୍ ନାଇଁ ବୋଲିକରି। ମାନେ 2008 ଲିପ୍ ଇୟର୍ ନା 2009 ଲିପ୍ ଇୟର୍, 2019 ଲିପ୍ ଇୟର୍ କି ନାଇଁ ଜାଣବାର ଅଛେ ତ ନିହାତି କମେଣ୍ଟ କରବ। ମୁଇଁ ଲିପ୍ ଇୟର୍ ଲାଗି ଏକ୍ସଟ୍ରା କ୍ଲାସ୍ ନିହାତି ଗୋଟେ ଧରିକରି ଆସମି। ତ 2008 ହଉଛେ ଗୁଟେ ଲିପ୍ ଇୟର୍, ହେଲା। ତ କାଣା କର୍ମା? ପ୍ଲସ୍ 2 ଡେ, କାଁ କାଜି କି ନେକ୍ସଟ আগর ବର୍ଷର କଥା କହିଛି। ଯଦି 2004 ପଚାରିଥିତା ଆଉ 2000, ମାନେ ପଛର ଇୟର୍ର କଥା ପଚାରିଥିଲେ 2 ଡେ ମାଇନସ୍ କରିଥିତା, ହେଲା। ମାନେ আগর ଇୟର୍ର କଥା କହିଛି, ମାନେ ପ୍ଲସ୍ 2 ଡେ ଆଡ୍ କର୍ମା। ତ ଏବେ କାଣା କର୍ମା? ପ୍ଲସ୍ 2 ଡେ ଆଡ୍ କର୍ମା। ତାର୍ ସାଙ୍ଗେ ସାଙ୍ଗେ ଡେଟ୍ ଆଉ ଗୋଟେ କଥା ଦେଖୁଛୁ, ଦେଖ, ଡେଟ୍ ଆଉ ଏଇଟା ସମାନ ଅଛି, ରାଇଟ୍ ଗାଇଜ୍? 1 ଡେ ଅଧିକ ଅଛେ ସାର୍, କାଣା କର୍ମା? 1 ଡେ ଅଧିକ ଅଛେ, କିଛି ଟେନସନ୍ ନେବାର୍ ନାଇଁ ଭାଇ, ଆମେ 1 ହିଁ ଆଡ୍ କର୍ମା, ହେଲା, 1 ହିଁ ଆଡ୍ କର୍ମା। ତ ଆମର ଆନ୍ସର୍ କାଣା ହେଇଯିବା? 1 ପ୍ଲସ୍ 2, ଟୋଟାଲ 3 ଡେ ମଙ୍ଗଳବାରରେ ଆଡ୍ କରିଦିଅ। ମଙ୍ଗଳବାରକେ ବୁଧବାର, ଗୁରୁବାର, ଶୁକ୍ରବାର, ଶୁକ୍ରବାର ହେଇଯିବା ତମର ଆନ୍ସର୍। ବୁଝିଲ ଗାଇଜ୍? ଆଶା କରୁଛେଁ ତମେମାନେ ନିହାତି ବୁଝିଥିବ। କାଣା ଡିଫରେନ୍ସ ହେଇଛେ ଦେଖ, ଇନେ ଦେଖ ଗାଇଜ୍, ଗୋଟେ କଥା ମନେ ରଖ, ଇନେ ଡେଟ୍ ଚେଞ୍ଜ ହେଇଛେ, 1 ଡେ ବଢ଼ିଛେ, 1 ଡେ ବଢ଼ିଛେ, ହେଲା। ଆଉ ମନ୍ଥ ବା ଆମର ମନ୍ଥ ସମାନ ଅଛେ, ଫେବୃଆରୀକେ ଫେବୃଆରୀ ଅଛେ। ହେଲେ 2008 ଗୋଟେ ଲିପ୍ ଇୟର୍, ସେ କାରଣ ଲାଗି 2 ଡେ ଆଡ୍ କରାଯାଇଛେ। ଆଉ ଯଦି ଗୋଟେ ବର୍ଷର ପଛର କଥା ପଚାରିବା ତ 2 ଡେ ମାଇନସ୍ କରବ। ବୁଝିଲ ଗାଇଜ୍? ଆଶା କରୁଛେଁ ନିହାତି ବୁଝିଥିବ। ପ୍ଲସ୍ 2 ଡେ, ପ୍ଲସ୍ 2 ଡେ ଆଉ ପ୍ଲସ୍ 1 ଡେ, ଟୋଟାଲ ମିଶିକରି 3 ଡେ। ତ 3 ଡେ ଶୁକ୍ରବାରରେ ଆଡ୍ କରିଦିଅ, ତମର ଆନ୍ସର୍ ଆସଲା। ଆଶା କରୁଛେଁ ବୁଝିଥିବ। ଏବେ ଯିମା ନେକ୍ସଟ କ୍ୱେଶ୍ଚିନ୍କେ। 6 ନମ୍ବର କ୍ୱେଶ୍ଚିନ୍ ଦେଖିପାରୁଥିବ। 6 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? If 7th March 2007 was Monday, then what day of the week lies on 7th March 2006? 2007 ଗୁଟେ ଲିପ୍ ଇୟର୍ ନାଇଁସେ, 2006 ଗୁଟେ ଲିପ୍ ଇୟର୍ ନାଇଁସେ। ତ ଡରବାର୍ ଆମକେ ନାଇଁ ନା, କିଛି କରବାର୍ ନାଇଁ ନା। ଦେଖ ଗାଇଜ୍, ଡେଟ୍ ସମାନ ଅଛେ, ଡେଟ୍ ସମାନ ଆଉ ମନ୍ଥ ସମାନ ଥିଲେ ଆମେ କାଣା କରସୁଁ? ଡେଟ୍ ସମାନ ଥିଲେ ଆଉ ମନ୍ଥ ସମାନ ଥିଲେ କାଣା କରସୁଁ? ଦେଖ, ଏଟା ପଛର ଇୟର୍ କଥା ପଚାରିଛେ, ମାନେ 2007, ପ୍ରେଜେଣ୍ଟରେ 2007 ଅଛେ, ଆଉ ଗଲା ବର୍ଷେ କାଣା ଥିଲା? ମଙ୍ଗଳବାର, ସୋମବାରରେ, ସେ ଡେଟ୍ରେ, ମାନେ ଆଜି 2007 ରବିବାର ଅଛେ, ତ ଗଲା ବର୍ଷ ସେମ୍ ଡେଟ୍ରେ କୋଉ ବାର ଥିଲା, ସେଟା ଆମକେ ପଚାରିଛେ। ତ ମଣ୍ଡେ ଦେଇଛେ, ତ 2006ରେ ସେଟା କାଣା ଆସବା? 7th 2006ରେ ସେଟା କାଣା ଆସବା? ତ କିଛି କରବା ନାଇଁ, ଗୋଟେ ବର୍ଷର ପଛର କଥା ପଚାରି ତ ଆମେ ସିଧାକେ ସିଧା 1 ଡେ ମାଇନସ୍ କର୍ମା, ତମର ଆନ୍ସର୍ ଆସଲା, ତମର ଆନ୍ସର୍ ଆସିଗଲା। ତମର ଆନ୍ସର୍ କାଣା ଆସିଯିବା? ସଣ୍ଡେ। Simple question. ତ ଆଶା କରୁଛେଁ ଆପଣମାନକେ ନିହାତି ଭଲ୍ ଲାଗିଥିବା। ଆଉ ନେକ୍ସଟ କ୍ଲାସ୍ରେ ଲିପ୍ ଇୟର୍ ଆଉ ଯେନ୍ କ୍ୱେଶ୍ଚିନ୍ ମାନେ ବାର ବାର ରିପିଟ୍ ହଉଛେ, ସେ କ୍ୱେଶ୍ଚିନ୍ ଗୁଡ଼ାକ ସବୁ ଧରିକରି ଆସମି। ତ ଆଶା କରୁଛେଁ ଆପଣମାନକେ ନିହାତି ଆଜି କ୍ଲାସ୍ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ନିହାତି ବେଲ୍ର ଘଣ୍ଟି ବଜାଅନ୍ ଆଉ ଆମର ସାଙ୍ଗେ ଯୋଡ଼ିଅନ୍। ଏନି ଟପିକ୍ର ଟ୍ରିକ୍ ଦେଖବାର୍ ଲାଗି ଆମର ସାଙ୍ଗେ ନିହାତି ଯୋଡ଼ିଅନ୍ ସମ୍ବଲପୁରିଆ ଭାଷାରେ। ତ ବାଏ ବାଏ ଗାଇଜ୍, ଭଲରେ ରୁହ।